ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛ? ଭଗବାନ ସମସ୍ତଙ୍କୁ ଭଲସେ ରଖିଥନ୍, ଆଉ ଆମେ ବି ଭଲ୍ ଅଛେ ତ। ଆଉ ବାକି ଗୁଟେ ଖାଲି ଦୁଃଖ ହେଇଯାଇଛେ କି ନି, ଏଟା ପାଏନ୍ ବର୍ଷା ହଉଛେ, ଦେଖି ପାରୁଥିବ ସବୁଆଡ଼େ ପାଏନ୍ ପୁନି ବିଲ୍ ଅଛେ। ଆଉ ଗାଇସ୍, ତମର୍ ଆଡ଼େ ପାଏନ୍ ବର୍ଷା ହଉଛେ କି ନି ଟିକେ କହ। ଆଉ ଇ ପାଏନ୍ ବର୍ଷା ଗୁଟେ ନିଆ ବହୁତ ବଡ଼ ଭଲ୍ ବିଲ୍ ଆର୍ ବହୁତ ଭଲ୍ ଅଧା ଲୋକ୍ ଲାଗି ଖରାପ୍ ବିଲ୍ ଆଏ, ଯେନ୍ଟା କି ଆମର୍ଟା ଖରାପ୍ ହେଇଛେ ଇହାଦେ। ଇ ପାଏନ୍ ବର୍ଷାର୍ ଲାଗି ନିଆ ଆମର୍ ପରିସ୍ଥିତି ଯେନ୍ଟା କି ପୁରା ବହୁତ ଖରାପ୍ ହେଇଛେ। ଥମ୍ବନେଲ୍ ଦେଖି ତୁମେ ମାନେ ବି ଜାନିଥିବ ନ କାଣା ହେଇଛେ ଯେ। ତ ଚାଲ ଗାଇସ୍, ଯେନ୍ଟା ଆମର୍ ଇ ପାଏନ୍ ବର୍ଷାରେ ଯେନ୍ ଘରଟା ଭାଙ୍ଗି ଯାଇଛେ ନିଆ, ସେ ଘର୍ ତମକୁ ଦେଖଉଛୁଁ। ଦେଖଉଛେଁ ଚାଲ। ମହାନ ଅସୁବିଧା, ଇହାଦେ ରହବାର୍ଟା ବି ନିଆ ମୁସ୍କିଲ୍ ହେଇଯାଇଛେ। ଆମର୍ ଯେନ୍ ଘରେ ରହୁଥିନୁ, ଯେନ୍ ଘରେ ଶୁଉଥିନୁ, ସେ ଘରଟା, ଖପର୍ ଘରଟା ଧସ୍କି ଯାଇଛେ। ଏତେ ପାଏନ୍ ବର୍ଷା ହେଲା ଯେ ନିଆ। ତ ଚାଲ ସେ ଘର୍ ଟିକେ ଦେଖାମେ ଚାଲ, ଅବସ୍ଥା କେନ୍ତା ହେଇଛେ ଯେ। ତ ଭିଡିଓକେ ବନେ ରହ, ଆଉ କାଁ କର୍ମା କହ, ଦୁଃଖ ତ ହେଇଯାଇଛେ। ଇଟା ହଉଛେ ଆମର୍ ଗାଁ ରୋଡ, ଯେନ୍ଟା କି ଖାଲି ଗାଁ ଖଲି ଟିକେ ରୋଡ ବନେଇ ଦେଇଛନ୍, ଆରୁ ଯେହିଁ ଦେଖବ ନିଆ ରୋଡ ନାଇନ, ଯିବାର ଆଇବାର ବହୁତ ଅସୁବିଧା ହେସି ବଲ ତ, କାଁ କର୍ମା କହ। ଆଉ ଇଟା ହଉଛେ ଆମର୍ ଘର୍, ଯେନ୍ଟା କି ସେ ଫାଲେ ଭାଙ୍ଗି ଯାଇଛେ। ତ ଚାଲ ଭିତରକେ ଯାଇକି ଦେଖଉଛେଁ କେନ୍ତା କେନ୍ତା ହେଇଛେ ଯେ। ମହା ମୁସ୍କିଲ୍ ପରିସ୍ଥିତି ୟାର୍, ଯେନ୍ତା ଭାଙ୍ଗି ଯାଇଛେ ଇହାଦେ ନିଆ ଘର୍। ଇଟା ହଉଛେ ଆମର୍ ଟାଏର୍, ଯେନ୍ତା ଟାଏର୍ ଲାଗିଥିଲା। ଆଉ ଇଟା ତାଲା ଯୁଡ଼େ ଲାଗିଛେ, ବାକି ଇଟାର କାମେ ବି ନାଇଁ ସେ। ଆଉ ଇଟା ଜାନା ଆନା କରୁଥିନୁ। ତାପରେ ନିକା ଇଟା ନିକା ସେ ଘର୍, ଚାଲ ଭିତରେ ଦେଖ କେନ୍ତା ଭାଙ୍ଗି ଯାଇଛେ, ଚାରି ଫାଲକେ ଦେଖଉଛେଁ ତମକୁ। ଆଉ ଗୁଟେ ଟାଏର୍ ଇଟା ଆମର୍, ଯେନ୍ଟା କି ଇଟା ଦେଖ ଶିଖଲା ଶୁଖଲି ସବୁ ହିଟି ଯାଇଛେ। ଆଉ ଗାଇସ୍, ଇଟା ସେ ଘର୍ ଦେଖ କେନ୍ତା ଭାଙ୍ଗି ଯାଇଛେ ଦେଖ। ଭିତରକେ ଯାଇକି ବି ଦେଖ ଯେ ହେଲା, ବାକି ଡର୍ ବି ଲାଗୁଛେ, ପାଏନ୍ ବର୍ଷୁଛେ ବେଲେ ନିଆ ମାଏଚାନ୍ସ ଫେର୍ ପଡ଼ି ପୁଡ଼ା ଯିବା ବେଲେ ଡର୍ ବି ଲାଗୁଛେ। ବାକି ଫେର୍ ବି ଚାଲ ଭିତରକେ ଯାଇକି ଫେର୍ ଦେଖଉଛେଁ ତମକୁ। ତ ଦେଖ କେନ୍ତା ଭାଙ୍ଗି ଯାଇଛେ ଯେ। ତ ଦେଖ ଗାଇସ୍, ଫାଇନାଲି ମୁଇଁ ଘର୍ ଭିତରକେ ପଲେଇଛେଁ। ଆଉ ଯେନ୍ଟା ଚୁଇଲ୍ ଦେଖି ପାରୁଥିବ, ଇ ଚୁଲ୍ହି ଆମେ ରନ୍ଧା ବଢ଼ା କରିକି ଖାଉଥିନୁ। ଆର୍ ଇ ଚୁଇଲ୍ ଇହାଦେ ଦେଖ ଗଛଟେ ପଡ଼ିଛେ, ବାକି ଚୁଇଲ୍ଟା କିଛି ନାଇଁ। ଆଉ ଦେଖ କେନ୍ତା ଅବସ୍ଥା ହେଇଛେ, ଇଟା ଦେଖ ଖପର୍ ମାନେ ଭାଙ୍ଗି ଭାଙ୍ଗି ପଡ଼ିଯାଇଛେ। ଆଉ ଇଟା ଦେଖ ନିଆ, ଇଟା ଆମର୍ ପାଟି ଚନଖା ସବୁ ଲଦେଇକିରି ପଡ଼ିଯାଇଛେ। ଆର୍ ଇ ଫାଲ୍ଟେ ଭଲ୍ ହେଇଛେ ଯେ, ବାକି ଆମେ ଇନ ନି ରହେବାର୍ ନ। ଏ ଫାଲ୍ଟେ ଭଲ୍ ହେଇଛେ, କେତେବେଲେ ପଡ଼ିଯିବା କାଣା ହେବା ତାର୍ ଠିକ୍ ନାଇନ। ତ ସେ ଫାଲ୍କେ ଚାଲ ଦେଖମା କେନ୍ତା କେନ୍ତା ହେଇଛେ ଯେ। ଏ ବାପରେ ରେ, ଯିବାଟା ମୁସ୍କିଲ୍ ହଉଛେ ବାପରେ। ଦେଖ ଗାଇସ୍, ଖପର୍ ଛିଁଥିନୁ ବେଲେ ନି, ଏଇଟା ଖପର୍ ସବୁ ଧସ୍କି ଯାଇଥିଲା। ଇଟା ଆମେ ନିଆ ଗଦେ ଗୁଦା କରି ଇଟା ଥୁଇ ନେଇଛୁ ଏଠାନେ ଏଇଟା। ଆଉ ଇଆଡ଼େ ଦେଖ, ଇଟା ଯେନ୍ଟା ଇଟା ସବୁ ପଡ଼ିଯାଇଛେ ମଶା ପାଟିନୁ ସବୁ ଯାକି, ତ ବହୁତ ଅବସ୍ଥା ହେଇଯାଇଛେ। କାଁ କର୍ମା କହ, ଗରିବ୍ ଦୁଖୀ ଲୋକ୍ ଆ, ହେନ୍ତା ହେସି ଏକା। କେତେବେଲେ ଘର ଭାଙ୍ଗବା, କେତେବେଲେ ଦୁଆର ଭାଙ୍ଗବା, କିଛି ଠିକ୍ ଠିକଣା ନାଇନ। ମହାନ ଅସୁବିଧା ଇହାଦେ ରହେବାର୍, ଖାଇବାର୍ ପିଇବାର୍ ସବୁ ଅସୁବିଧା ହେଇଯାଉଛି। ଆଉ ଇଆଡ଼େ ଦେଖ, ଯେନ୍ଟା ଛାନ୍ ଛୁଆଁ ଦେଲା, ଇଟା ଫାଲେ ଧସ୍କି ଯାଇଛେ। ତ ଏନ୍ତା ଘରେ ଆର୍ କାଣା ରହି ହେବା କାଁ ଇଟା? ତ ଚାଲ, କାଁ କର୍ମା, ଆର୍ ଯେନ୍ଟା ହେଇଛେ ହେଇଛେ ନ। କାଁ କର୍ମା, ଘର୍ ଦେଖେଇ କରି ହେଲେ ବି ସରକାର ଥୋଡ଼େ ନା ବୁଝବା ଆମର୍ ଗରିବ୍ ଦୁଖୀ ନିଆ କଥା କେଭେ ନାଇଁ ଶୁନେ ସରକାର ହେଲା, ବୁଝଲା କି ନି? କାଁ କର୍ମା, ଯାହା ହେଇଛେ ହେଇଛେ ନ। ଦିଅ ଗାଇସ୍, ଇଟା ଦେଖି ପାରୁଥିବ ଯେନ୍ଟା କି ଆମର୍ ଆଉ ଗୁଟେ ଘର୍। ଇଠାନେ ଆମର୍ ଗାଏ ଗୋଇ ବାନ୍ଧସୁଁ, ବଲଦ୍ ବୁଲତା ବାନ୍ଧସୁଁ, ଆର୍ କୁକୁରା ଚିମରା ବି ରହେସନ୍। ଚାଲ ଘର୍ ଦେଖଉଛେଁ ତମକୁ। ଦେଖ, ଇଟା ଦେଖ ଗାଇସ୍, ଖର୍ସି ଡଲା ପଡ଼ିଛେ, ତାର୍ ନି ନେବା, ତାର୍ ପାଏନ୍ ବର୍ଷୁଛେ ତ ହେଥିର୍ ଲାଗି। ଆଉ ଇ ଗୁଡ଼ାନ କୁକୁଡ଼ା ବି ରହେସି ଇଟା। ଆଉ ଇ ଖୁଟା ନିଆ ଆମର୍ ଦାମୁର୍ ଛୁଆ ବାନ୍ଧସୁଁ। ଆର୍ ଇଆଡ଼େ ବଲଦ୍ ଦୁଇ ପଡ଼ି ବାନ୍ଧସୁଁ। ଇଟା ଦେଖି ପାରୁଥିବ। ହେନ୍ତା ଏ ଆମର୍ ଘର୍ ଦୁଆର୍। ଯେନ୍ଟା ଦେଖୁଛ ହେଟା ଆମର୍ ରିଏଲ୍ ଏ। ଦେଖ, ଆମର୍ ଯେନ୍ଟା ଲାଇନ୍‌ର ବୋର୍ଡ ବୁଡ଼ା ବି ଲାଗିଛେ, ବାକି ବଲ୍ବ ବୁଲା ବି କିଛି ନାଇନ। ଏକ୍ଚୁଆଲି ଗାଇସ୍, ଇଟା ଆମର୍ ହଉଛେ ପୁରୁଣା ଘର୍ ଏ। ଇହାଦେ ଯେନ୍ଟା ଆମେ ଅଲଗା ଘର୍ ବନାନୁ ନ, ସେନ ରହୁଛୁଁ। ଏକ୍ଚୁଆଲି ଆମେ ଇ ଯେନ୍ ଭାଙ୍ଗିଛେ ବୋଲଥିନି, ଇ ଘରେ ନି ରହୁତେ। ଚାଲ ସେ ଘର୍ ଟିକେ ତମକୁ ଦୁରିଆନୁ ଦେଖେଇ ନଉଛେଁ ଖାଲି। ଦେଖ, ଆମର୍ ଗାଁର ରୋଡ ରାସ୍ତା ଇଟା। ଆର୍ ସେଆଡ଼େ ଦେଖି ପାରୁଥିବ, ସେଟା ହଉଛେ ଆମର୍ ଘର୍, ସେଠାନେ ଇହାଦେ ବର୍ତ୍ତମାନ ଆମେ ରହୁଛୁଁ। ଆର୍ ଇଟା ବାଟେ ଘାଟେ କୁନ୍ଦ୍ରୁ ଗଛ୍ ମାନେ ବି ଲାଗିଛେ, ବଢ଼ଲ୍ ଗଛ୍ ଲାଗିଛେ, ଆଉ ହେନ୍ତା ଚାଲିଛେ। ତ ଗାଇସ୍, ଭିଡିଓଟା ଏନ ଏଣ୍ଡ କରୁଛେଁ। ଯଦି ବା ଭଲ୍ ଲାଗଲା ବେଲେ ଲାଇକ୍ ସେୟାର କରବାର୍ କେ ନାଇଁ ଭୁଲବ, ଆର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ ବି କର ୟାର, କିଏ ସବସ୍କ୍ରାଇବ୍ ନାଇଁ କରବା ଯେ ଭିଡ଼ିଓ ବନାବାର୍ କେ ଇଣ୍ଟରେଷ୍ଟ ନାଇଁ ଲାଗବା। ତ ଠିକ୍ ଅଛେ, ଜୟ ମା ସମଲେଇ, ଜୟ ହିନ୍ଦ।